ହ୍ୟାଲୋ ଏଭ୍ରିୱାନ୍, ଆଜି ଆମେ ପଢ଼ମା ଟଙ୍କା ପଇସାର ହିସାବ। ଟଙ୍କାଏ କେନ୍ତା କରି ପଇସା ବନାଇ ଯାଏସି ଆର୍ ପଇସାଏ କେନ୍ତା କରି ଟଙ୍କା ବନାଇ ଯାଏସି, ସେ ଉପରେ ଆମେ ପଢ଼ମା। ତ ଚାଲୁନ୍ ଏଟାକେ ଆମେ ଷ୍ଟାର୍ଟ କର୍ମା। ଆପଣମାନେ ସବେ ଜାନିଛନ୍ ଯେ 1 ଟଙ୍କାକେ ହେସି 100 ପଇସା, 1 ଟଙ୍କାକେ ହେସି 100 ପଇସା। ତ ଆପଣମାନକେ କ୍ୱେଶ୍ଚନ୍ ମାନେ ଦେଇଥିବା ଯେନ୍ତା କି 5 ଟଙ୍କା ତ ସମାନ କେତେ ପଇସା ହେବା, ହେନ୍ତା 9 ଟଙ୍କା ସମାନ କେତେ ପଇସା ହେବା, ଇଟା ମାନେ ସବୁ ମାଗିଥିବା। ତ ଆପଣମାନେ କାଣା କରବେ? 1 ଟଙ୍କାକେ ତ ଜାନିଛନ୍ 100 ପଇସା ବୋଲି, 5 ଟଙ୍କାକେ କେନ୍ତା ବାହାର କରବେ? 5 ଗୁଣନ 100 କରିଦେବେ ବୋଇଲେ ଏଇଟା ପଇସାରେ ପରିଣତ ହେଇଯିବା, 100 ପଇସା ଏଇଟା ହେଇଯିବା। ହେନ୍ତା 9 ଟଙ୍କା ବି ହେନ୍ତା କରବେ, 9 ଗୁଣନ 100 କରିଦେବେ ବୋଇଲେ ଏଇଟା ବି 900 ପଇସାରେ ପରିଣତ ହେଇଯିବା। ତ ଏଇଟା ହଉଛେ 1 ଟଙ୍କା ସମାନ 100 ପଇସା, 5 ଟଙ୍କା ସମାନ 500 ପଇସା, 9 ଟଙ୍କା ସମାନ 900 ପଇସା। ତ ଆମେ ଇଥିରୁ ଇଟା ଜାନନା ଯେ ଆମକେ ଯଦି ଟଙ୍କାରୁ ପଇସାକେ ଯିବାର ଅଛେ ବୋଇଲେ, ଟଙ୍କାକେ ଆମକେ ପଇସା ବନାବାର ଅଛେ ବୋଇଲେ କାଁ କର୍ମା? ଗୁଣନ ଆମେ 100 କରିଦେମା ବୋଇଲେ ଟଙ୍କାଟା ପଇସା ହେଇଯିବା। ତ ଆସୁନ୍ ଇହାଦେ ଆମେ ପଇସାକେ ଟଙ୍କା ବନାବାରଟା ଶିଖମା। ଭାବି ନଉନ୍ ଆପଣଙ୍କର ପାଖେ 100 ପଇସା ଅଛେ, ଆର୍ 100 ପଇସାକେ କେତେ ଟଙ୍କା ବୋଲିକରି ଆପଣମାନକେ ପଚରେଇ ଦେଇଛେ। ତ 100 ପଇସା କେତେ ଟଙ୍କା ହେବା? 1 ଟଙ୍କା ହେବା, ଏଇଟା ସବେ ଜାନବେ, ଯେହେତୁ 1 ଟଙ୍କା ସମାନ ଏକା 100 ପଇସା ହେସି। ଭାବି ନଉନ୍ ଇନେ ଆପଣକେ 5000 ପଇସା ଦେଇଛେ, ଆଉ ଇଟାକେ ଟଙ୍କା ବନଉନ୍ ବୋଲିଛେ। ଭାବି ନଉନ୍ ଇନେ ଆପଣମାନକେ 90,000 ଦେଇଛେ ପଇସା, ଆର୍ ଆପଣମାନକେ ଇଟାକେ ଟଙ୍କା ବନଉନ୍ ବୋଲିଛେ। ତାହେଲେ ଇଟାକେ କାଁ କରବେ? ତ ଦେଖୁନ୍, ଯେତେବେଲେ ବି ଆମେ ପଇସାରୁ ଟଙ୍କା ବନାମା, ସେତେବେଲେ ଆମେ କାଁ କର୍ମା? ହରଣ 100 କରିଦେମା। ଯେତେବେଲେ ବି ଆମେ ପଇସାକେ ଟଙ୍କା ବନାମା, ହରଣ 100 କରିଦେମା ବୋଇଲେ ଆମର୍ ଟଙ୍କା ବାହାରି ଯିବା। ତ ଇନେ କାଁ କରବେ? 5000 ପଇସା ଦିଆ ହେଇଛେ, ତ ଇନେ କାଁ କରବେ? 100 ହରଣ କରବେ। ତ 100 ହରଣ କଲେ ତଲର ଦୁଇଟା ଶୂନ, ଉପରର ଦୁଇଟା ଶୂନ, ଯାହା ବଞ୍ଚିଯିବା ସେଟା ହେଇଯିବା ଟଙ୍କା। ହେନ୍ତା 90,000କେ କାଁ କରବେ? ହରଣ 100 କରବେ, ତଲର ଦୁଇଟା ଶୂନ, ଉପରର ଦୁଇଟା ଶୂନ କଟିଯିବା, ଯାହା ବଞ୍ଚିଯିବା ସେଟା ହେଇଯିବା ଟଙ୍କା। ତ 90,000 ପଇସାକେ 900 ଟଙ୍କା, ହେନ୍ତା 5000 ପଇସାକେ 50 ଟଙ୍କା, ଆର୍ 100 ପଇସାକେ ତ ଜାନିଛନ୍ 1 ଟଙ୍କା ବୋଲିକରି। ତ ପଇସାକେ ଆମକେ ଟଙ୍କା ବନାବାର ଅଛେ ବୋଇଲେ ହରଣ 100 କରବେ, ଆଉ ଟଙ୍କାକେ ପଇସା ବନାବାର ଅଛେ ବୋଇଲେ ଗୁଣନ 100 କରବେ। ଆସୁନ୍ ଇହାଦେ ଦେଖମା ଆମେ ବଦଲରେ। ବଦଲରେ ବୋଇଲେ ଯେନ୍ଟା କି 10 ଟଙ୍କା ଦେବେ, 10 ଟଙ୍କା ବଦଲରେ କେତେଟା 5 ଟଙ୍କା ମିଲବା, 100 ଟଙ୍କା ଦେବେ, 100 ଟଙ୍କା ବଦଲରେ କେତେଟା 10 ଟଙ୍କା, କେତେଟା 20 ଟଙ୍କା, ଇଟା ହଉଛେ ବଦଲରେ। ତ ଦେଖୁନ୍, ଇନେ କ୍ୱେଶ୍ଚନ୍ ଲେଖା ହେଇଛେ, 10 ଟଙ୍କା ବଦଲରେ କେତେଟା 5 ଟଙ୍କିଆ ନୋଟ୍ ମିଲବା? ତ ଆପଣ କାଁ କରବେ? 10 ଇନେ ଲେଖବେ, ଯେନ୍ଟା 10 ଦେଇଥିବା, ଆଉ ହରଣ କାଁ କରିଦେବେ? ଯେତେ ଦେଇଥିବା। 5 ଟଙ୍କିଆ ନୋଟ୍ ବାଗିଛେ ବୋଇଲେ 5 ହରଣ କରିଦେବେ, ଯେନ୍ଟା କି 10 ହରଣ 5 ହେଇଯିବା 2। ଯେନ୍ଟା ବି ଇଟା ବାହାରଲା, ଇନେ ଲେଖିଦେବେ ବୋଇଲେ ଇଟା ଦୁଇଟା 5 ଟଙ୍କିଆ ନୋଟ୍କେ 10 ଟଙ୍କା ହେଇଯାଏସି, ଯେହେତୁ 2 ପଞ୍ଚା 10 ହେସି। ଇଟା ତ ଛୋଟ ଉଦାହରଣ ହେ, ତ ଆମେ ଇହାଦେ ବଡ଼ ଉଦାହରଣକେ ଯଉଁ। ଦେଖୁନ୍, 100 ଟଙ୍କା ବଦଲରେ କେତେଟା ତିନଟା 10 ଟଙ୍କିଆ ନୋଟ୍ ଅଲରେଡ଼ି ସେ ଦେଇଛେ, ତ ଆର୍ କେତେ ଆମକେ 5 ଟଙ୍କିଆ ନୋଟ୍ ନେବାର ଅଛେ ଯେ 100 ଟଙ୍କା ଇନେ ହେଇଯିବା? ତ ଦେଖୁନ୍, ଇନେ ଆମେ କାଁ କର୍ମା? ପହଲା ଇଟାକେ ସଲଭ୍ କରୁଁ। ତିନଟା 10 ଟଙ୍କିଆ ନୋଟ୍ ବୋଇଲେ 3 ଗୁଣନ 10, ଯେନ୍ଟା କି ଇଟା ଅଲରେଡ଼ି 3 ଦଶା 30 ଟଙ୍କା ହେଇଗଲା। ଇଟା ତ ଖାଲି 30 ହେଇଗଲା। ଆଉ କେତେଟା 5 ଟଙ୍କିଆ ନୋଟ୍ ହେଲେ ଯାଇକରି ଆମର୍ 100 ଟଙ୍କା ହେବା? ତ ଇହାଦେ ଦେଖୁନ୍, ଇଟା 30 ଗଲାନ, ଆର୍ ବାକି ଅଛେ, 100ରୁ 30 ଗଲେ ତ 70 ବଞ୍ଚଲା। ତ 70 ଟଙ୍କାକେ ଆମକେ ଇଟା କରବାର ଅଛି ବୋଇଲେ 70 ହରଣ 5 କରିଦେମି। 70 ହରଣ 5 କରିଦେଲେ କେତେ ହେବା ଇଟା? 5 ଏକ 5, 5 ଚାଉ 20। ତ 14 ପଞ୍ଚା 70 ହେସି। ତ 14ଟା 5 ଟଙ୍କିଆ ନୋଟ୍ ନେଇଯିମା ବୋଇଲେ ଇଟା 70 ଟଙ୍କା ହେବା। ଆଉ ତିନଟା 10 ଟଙ୍କିଆ ନୋଟ୍ ଅଲରେଡ଼ି ଦେଇଛେ, ଇଟା 30 ଟଙ୍କା, 30 ଟଙ୍କାରୁ 70 ଟଙ୍କା ହେଇଯିବା 100 ଟଙ୍କା, ଇଟା ଦୁଇଟା ମିଶିଗଲେ। ଆସୁନ୍ ଇହାଦେ ଆମେ ଶିଖମା ଟଙ୍କା ପଇସାର ଯୋଗ ଶିଖମା। ତ ଆପଣମାନେ ଯେତେବେଲେ ବି ଟଙ୍କା ପଇସାକେ ଯୋଗ କରବେ, ଟଙ୍କାର ସୁଦ୍ରେ ଟଙ୍କା ରଖବେ, ପଇସାର ସୁଦ୍ରେ ପଇସା ରଖବେ, ତାପରେ ଏ ଯୋଗ କରବେ। ଆଉ ଯୋଗ ପ୍ରକ୍ରିୟା ଯେନ୍ ଆରମ୍ଭ ହେସି ସିଆଡୁ ଆଗେ କରବେ, ଯେନ୍ତା କି ଭୁଜନି ଆଡୁ ଆରମ୍ଭ ହେସି ଡାହାଣ ପଟରୁ। ତ ଏଇଟା 0 0 0 ହେଇଯିବା, 5 4 9 ହେଇଯିବା, ଏଇଟା ହେଇଗଲା 90 ପଇସା। ହେନ୍ତା ଟଙ୍କାକେ ଟଙ୍କା ରହବା ଇନେ, ଆଉ ଏଇଟା ମିଶବା 8 2 10 ବୋଇଲେ 0 ହାତେ ରହେଲା 1, 3 2 5 1 6। ତ 60 ଟଙ୍କା 90 ପଇସା ଇତାର ହେଇଯିବା ଆନ୍ସର। ଆସୁନ୍ ଇଟାକେ ଆମେ ଆଉ ଗୁଟେ ଏକ୍ଜାମ୍ପଲରେ ବୁଝମା। ଦେଖୁନ୍, ପଇସାକେ ପଇସା, ଟଙ୍କାକେ ଟଙ୍କା ଯୋଗ କରବେ। ତ 0 0 0 ହେଇଯିବା, 9 3 12, 12 ବେଲେ 2, ହାତରେ ହେବା 1। 1ଟା ଯେନ୍ଟା ବଞ୍ଚବା, ଏଟା ଇଆଡ଼କେ ପଲେଇ ଆସବା। ଟଙ୍କାର ସୂତ୍ରେ ଟଙ୍କା ଲେଖବେ, ଆର୍ ଇନେ ପଇସା ଲେଖବାର ଥିଲା, ପଇସା ଲେଖିଦମା। ଦେଖୁନ୍, ଇନେ କାଣା ହେଲା? 90 ଆଉ ଯୁଗ 30, 120 ହେଇଗଲା। 120, 1 ଟଙ୍କା ସମାନ 100 ପଇସା। ତ 1 ଟଙ୍କାକେ ଆମେ ଇଆଡ଼କେ ଆନି ପକାନା, 6 5 11, ଆର୍ ଯେନ୍ 1 ଟଙ୍କା ଇନୁ ବଲି ଥିଲା, ସେଟା ଇନକେ ଆନମା, 11 1 12, ଆଉ 2 3 ଯେନ୍ 1 ମିଶବା, 3 ହେଇଯିବା। ତ 32 ଟଙ୍କା 20 ପଇସା ହେଇଯିବା ଇତାର ଆନ୍ସର। ଆସୁନ୍ ଇହାଦେ ଆମେ ଶିଖମା ଟଙ୍କା ପଇସାର ବିଯୋଗ। ବିଯୋଗ କେନ୍ତା କରବେ? ଯେନ୍ତା ଯୋଗ କରୁଥିନା ହେନ୍ତା ନ, ଖାଲି ଇଟା କାଟବାର ଅଛେ ନ। ପଇସାକେ ପଇସା, ଟଙ୍କାର ସୂତ୍ରେ ଟଙ୍କା ରଖବେ। 8ରୁ 7 ଗଲେ 1, 7ରୁ 5 ଗଲେ 2, ତ ଏଇଟା ହେଇଗଲା 21 ପଇସା। ତାପରେ ଟଙ୍କାର ସୂତ୍ରେ ଟଙ୍କା ରଖବେ। 3ରୁ 3 ଗଲେ 0, ଆଉ 2ରୁ 1 ଗଲେ 1। ତ 10 ଟଙ୍କା 21 ପଇସା ହେଇଯିବା ଇ ବିଯୋଗର ଆନ୍ସର। ଆସୁନ୍ ଏଟାକେ ଆମେ ଆଉ ଗୁଟେ ଏକ୍ଜାମ୍ପଲ୍ ବୁଝମା। ଦେଖୁନ୍, ଉପରେ ଦିଆ ହେଇଛେ 95 ଟଙ୍କା 50 ପଇସା, ଆଉ ତଲେ ଦିଆ ହେଇଛେ 70 ଟଙ୍କା 85 ପଇସା। ତ ଆମକେ ବଡ଼ ସଂଖ୍ୟାରୁ ଛୋଟ ସଂଖ୍ୟାକେ କାଟବାର ଅଛେ। ତ ଇନେ ଦେଖୁନ୍, 50 ପଇସାରୁ 85 ପଇସା କାଟବାର ଅଛେ। ତ ଏଟାକେ ଆମେ କାଟି ନି ପାରୁଁ, ଯେହେତୁ ଏଟା ଛୋଟ ହେଇଯିବା। ତ ଆମେ କାଁ କର୍ମା, ଇ 95 ଟଙ୍କାରୁ ଆମେ 1 ଟଙ୍କା ଉଧାର ଇତାକେ ପଇସା ବାଲାକେ ଦେଇଦେମା। ଆପଣମାନେ ଇଟା ବୁଝବାର ଅଛେ ଯେ ଇନେ 1 ଟଙ୍କା ସମାନ 100 ପଇସା ହେସି ବୋଲିକରି। ଆପଣମାନେ ଜାନିଛନ୍ ଆଘଲିନୁ। ତ ଇନେ ଇ 95 ଟଙ୍କାରୁ 1 ଟଙ୍କା ଇନକେ ପଲେଇ ଯିବା, ବୋଇଲେ ଇନେ କାଣା ହେଇଯିବା? ଏଟା 150 ପଇସା ହେଇଯିବା, ଯେହେତୁ 100 ମିଶିଯିବା। ଆଉ ଇନେ ଯେନ୍ 95 ଟଙ୍କା ଅଛେ, ଇଟା 4 ହେଇଯିବା, 94 ଟଙ୍କା ହେଇଯିବା। ତ ଇହାଦେ ଦେଖୁନ୍, ଆସାନୀ ସେ ଆମେ ଇହାଦେ କାଟି ପାରମା। 0ରୁ 5 ନେଇ ଯାଏ, ଇତାନୁ 1 ଉଧାର ନେମା 10, 10ରୁ 5 ଗଲେ 5, ଇନେ ରହେବା 4, 4ରୁ 8 ନେଇ ଯାଏ, ଇ 1କେ ନେଇଗଲେ ଏଟା 14 ହେଇଯିବା, 14 ଆର୍ 8 ଗଲେ 6, ତ ଇନେ ବାହାରି ଗଲା ଏଟା 65 ପଇସା। ଆଉ ଇନେ ଟଙ୍କାର ସୂତ୍ରେ ଟଙ୍କା ରହେବା। ଆଉ ଇନେ 4ରୁ 0 ଗଲେ 4, 9ରୁ 7 ଗଲେ 2। ତ 24 ଟଙ୍କା 65 ପଇସା ହେଇଯିବା ଇତାର ଆନ୍ସର। ଆସୁନ୍ ଆମେ ଇହାଦେ ଦେଖମା ଟଙ୍କା ପଇସାର ଗୁଣନ। ତ ଆପଣମାନକେ ଇନେ କ୍ୱେଶ୍ଚିନ୍‌ରେ ଲେଖା ହେଇଛେ, ଗୋଟିଏ ଖାତାର ଦାମ ଯଦି 26 ଟଙ୍କା 25 ପଇସା ହେଲା, ହେଲେ ଆଠଟା ଖାତାର ଦାମ କେତେ ଟଙ୍କା ହେବା? ଆପଣମାନେ କାଁ କରବେ, ଯେନ୍ ଖାତାର ଦାମକେ ଲେଖା ହେଇଛେ, ସେଟାକେ କାଁ କରବେ, ଦଶମିକକେ ଭୁଲି ଯିବେ ଆଉ ଲେଖି ଦେଇଥିବେ ଯେନ୍ତା ଲେଖା ହେଇଛେ ସେନ୍ତା। ଆଉ ଗୁଣନ କରିଦେବେ, ଯେହେତୁ ଆଠଟା ଖାତାର ଦାମ, ଏଇଟା ଗୁଟେ ଖାତାର ଦାମ, ଆଠଟା ଖାତାର ଦାମ ବାହାର କରାର ଅଛେ ବେଲେ ଆମେ ଗୁଣନ 8 କରିଦେମି। 8 ପଞ୍ଚା 40 ହେଇଯିବା, 40 ବୋଇଲେ 0, ହାତରେ ହେଲା 4, 8 ଦୁଣେ 16, 16 ଆଉ 4 ଥିଲା, 16 4 20 ବୋଇଲେ 2 ରହେଲା, 8 16 48, 48 ଆର 2 50, ଇହାଦେ ରହେଲା ହାତେ 5, 8 ଦୁଣେ 16, 16 5 21। ତ ଦେଖୁନ୍, ଇଟା କାଣା ହେଲା? 21,000 ହେଇଗଲା। 21,000 ଇଟା ପଇସାରେ ବାହାରଲା। ତ ଆମେ କାଁ କର୍ମା, ଇହାଦେ ଇଟାକେ ଆମେ ଟଙ୍କାରେ ବନାମା। ଟଙ୍କାରେ ବନାଲେ କାଁ କରସୁଁ? 21,000କେ ଇନେ ଲେଖମା, ଟଙ୍କାରେ ବନାଲେ ଆମେ ହରଣ କରିଦେସୁଁ 100। ତ ଇଟା ଆମର ଟଙ୍କାରେ ପରିଣତ ହେଇଯିବା। 100 ହରଣ କରିଦେମା ବେଲେ ଇଟା 0 0 ଦୁଇଟା କଟିଯିବେ, ଯେନ୍ଟା କି ଇନେ 210 ଟଙ୍କା ହେଇଯିବା। ଆଉ ଯଦି ଆମେ ଇଟାକେ ଅଙ୍କରେ ପ୍ରକାଶ କର୍ମା, ଯେନ୍ଟା କି ଆମର ଦଶମିକ ସଂଖ୍ୟାର ଅଙ୍କରେ ପ୍ରକାଶ କର୍ମା, ତ କାଁ କର୍ମା, ଇନେ ଯେତେ ଅଛେ 21,000କେ 21,000 ଇନେ ଲେଖିଦେମା। ଆଉ ଇନେ ଦେଖୁନ୍, ଦୁଇଟା ସଂଖ୍ୟା ପରେ ଦଶମିକ ଅଛେ ବୋଇଲେ ଦୁଇଟା ସଂଖ୍ୟା ପରେ ଇନେ ଦଶମିକ ଲଗେଇଦେମା, ବୋଇଲେ ଇଟା ବି ଟଙ୍କାରେ ପରିଣତ ହେଇଯିବା। ତ ଆସୁନ୍ ଇହାଦେ ଆମେ ଶିଖମା ଟଙ୍କା ପଇସାର ହରଣ। ତ ଇନେ ନଅଟା କଲମର ଦାମ ଦିଆ ହେଇଛେ 322.65, ବୋଇଲେ 322 ଟଙ୍କା 65 ପଇସା। ତ ଗୋଟିଏ କଲମର ଦାମକେ ବାହାର କରବାର ଅଛେ। ତ ଆପଣ କାଁ କରବେ, ଗୋଟିଏ କଲମର ଦାମ ବାହାର କଲେ, ଇନେ ଟୋଟାଲ ଦିଆ ହେଇଛେ ଇଟା ନଅଟା କଲମର ଦାମ, ତ ନଅଟା କଲମର ଦାମ ଲେଖିଦେବେ, ଆଉ ଇନେ ହରଣ କରିଦେବେ ନଅଟା କଲମର ଦାମ ସାଙ୍ଗେ, ତ ଇନେ ଗୋଟିଏ କଲମର ଦାମ ବାହାରି ଯିବା। ତ ଆପଣମାନେ ସାଧାରଣ ହରଣ ଜାନିଛନ୍, ଯେନ୍ଟା କି ଏନ୍ତା ଲେଖିବେ 322, ଏଇଟା ଦଶମିକ 65, ଦଶମିକକେ ଭୁଲି ଯିବେ, ଦଶମିକକେ ଦେଖିକରି ଡରବେନି, ଦଶମିକ ଭୁଲି ଯାଇଥିବେ। ଆଉ 9 ଦ୍ୱାରା ଇନେ ହରଣ କରିତେଲ୍ ଯିବେ। ତ ଦେଖୁନ୍, ଇନେ ଦୁଇଟା ସଂଖ୍ୟାକେ ନେମା, 9 ତିରି 27, 2ରୁ 7 ନିଜେ 1 ଉଧାର ନେଲେ 12, 12ରୁ 7 ଗଲେ 5, ଗୁଟେ ସଂଖ୍ୟା ଉତରିବା, 52 ହେବା। 9 ପଞ୍ଚା 45, 2ରୁ 5 ନିଜେ 1 ଉଧାର ନେଲେ 12, 12ରୁ 5 ଗଲେ 7, ତାପରେ ଆଉ ଗୁଟେ ସଂଖ୍ୟା ଉତରିବା, 76 ହେଲା। 9 ଅଷ୍ଟା 72, 6ରୁ 2 ଗଲେ 4, ତାପରେ ଇ ସଂଖ୍ୟା ଉତରିବା ଯେନ୍ଟା ଲାଷ୍ଟଟା ଅଛେ 5, ତ ଇନେ 45 ହେଲା, 9 ପଞ୍ଚା 45। ତ 45ରୁ 45 ଗଲେ ଇନେ 0 ହେଇଯିବା। ତ ଦେଖୁନ୍, ଇନେ ଯେନ୍ଟା ବି ଭାଗଫଲ ବାହାରଲା, ଇଟା ହେବା ଗୁଟେ କଲମର ଦାମ। ତ ଇନେ 3585 ଯେନ୍ଟା ଗୁଟେ କଲମର ଦାମ। ଆପଣ ନି ଭାବୁନ୍ ଯେ 3585 ଏକା ଇତାର ଆନ୍ସର ଗୁଟେ କଲମର ଦାମ। ଇନେ ତ ନଅଟା କଲମର ଦାମ 322.65 ପଇସା ଅଛେ। ନଅଟା କଲମର ଦାମ ତ ଏତେ ହେଇ ନି ପାରେ। ତ ଇନେ ଦେଖୁନ୍, ଇନେ ଦୁଇଟା ସଂଖ୍ୟା ଛାଡ଼ି କରି ତାପରେ ଇଆଡ଼େ ଦଶମିକ ଅଛେ। ତ ଆପଣ ବି କାଁ କରିବେ, ଭୁଜିନି ଆଡ଼ୁ ଦୁଇଟା ସଂଖ୍ୟା ଛାଡ଼ି କରି ତାପରେ ଦଶମିକ ଇନେ ଦେଇଦେବେ। ତ 35 ଟଙ୍କା 85 ପଇସା ହେଇଯିବା ଗୋଟିଏ କଲମର ଦାମ। ଆପଣମାନକେ ଯଦି ଆମର ପଢ଼ାବାରଟା ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ। ଆଉ ଯାହା ବି ଆମର ପୂର୍ବ କ୍ଲାସ୍ ମାନେ ହେଇଛେ, ଡିଭିଜିବିଲିଟି ଯେନ୍ତା, ମେଜରମେଣ୍ଟ ଯେନ୍ତା, ତ ଇ କ୍ଲାସ୍ ମାନେ ଆପଣମାନେ ଦେଖିଦଉନ୍, ଯେନ୍ଟା କି ଆପଣମାନକେ ବହୁତ କିଛି ଶିଖବାର୍ ଲାଗି ମିଲବା। ତ thank you everyone.